ଚପଲ ଗା ବଲ୍ କରି ଧରିଥିବେ ବେ ଭାଇ, ଅଜାଇବେ ନାଇଁ। ମୋର ବାନ୍ଧି ଦେଇଛେ, ତୁଇ ଟେନସନ ନାଇଁ ଲେ। ତୋର ଗା ପକେଇଛେ ନା ବୁଢା ଆଣିଆ ତୋର ଏକା ତରେ। ଆଗରେ ଆଗରେ ଯା ନାଇଁ, ରାଇଡରଟା ଆଗରେ ଅଛି, ଗୁରେଇକିରି ପିଙ୍ଗିଆ ସେତେବେଳେ ପାଇଯିବୁ କିଳେ। ହଁ ବେ, ମୁଇଁ ଛୁଆ ବେଳୁ ହାତୀ ନାଇଁ ଦେଖିଲା ଭଳିଆ କଥାବାର୍ତ୍ତା କରୁଛ ତ ଜଙ୍ଗଲରେ, ଆଇ। ତତେ ତ ଥରେ ସେ ବାଲୁଟା ଦେଇଥିଲା ନିଚୁଲି। ହଁ ବେ, ରସି ଟିକେ ମଙ୍ଗା ଦେଖବେ, ଏଇନା ଯାଇକରି ନାଞ୍ଜୁଡ଼େ ନାଇଁ ଚୁଇଁ କରି। ରସି ଉପରେ ଆଙ୍କି ପକା ନାଇଁ ତୁଇ। ଆଉ କାଳିଆ ଘରେ କାଲି 20 ଟଙ୍କାରେ ମଙ୍ଗେଇଲି ଯେ, ନାଇଁ ଦେବେ କି ଆଜି? ମଙ୍ଗେଇବାରଟା ଅଲଗା, ଏଟା ହାତୀକେ ଦି ଆସିବୁ ତୁଇ, ଧରିକି ନାଇଁ ଆସିବୁ। ମୋର ରସି ନେଇକରି ଆସିଛେ, ପଖାଳ ଭାତ ଆଉ ଇଏ କୁରକୁଟି ବଟା ନେଇକରି ଆସିଛେ। ଇନା ମୋର ତିନ ସାଲିଆ ଟିଫିନଟା ନେଇକରି ଆସିଛେ ଯେ, ଭାତ, ଗେଣ୍ଡା ତୁଣ, ଚତୁ ତୁଣ ନେଇକରି ଆସିଛେ, ତୋକେ ଦେବି ର, ଖାଇବେ ର। ଲେ ଟିକେ ମାର। ହଁ, ଆଉ ସତରେ ନେବେ, ମୁଇଁ ବହୁତ ଦେଖିଛେ ହେଲା। ଲେ, ଲେ। ନାଇଁ, ନାଇଁ, ବହୁତ ତୁଇ ଶଳା ଚୁକାସ ବେଲ। ଆଣ୍ଡିଆ ଆଗେ ବିଚାର ଦେଲେ କି ବେପାର? ତୋର ଆଣ୍ଡିଆ ଆଗେ। ମୁଇଁ ମରି ଦିତି ସେଟା ଆଗେ ଦେ। କହୁଛେ ଦୁଣକାନଟା ଧରିତା ଧରିତା ଇନା ଡାଇରେକ୍ଟ ବିନ୍ଧିକିରି କପ୍ କି ନାଇଁ ମାରି ଦେତେ। ର ନା, ଟାଙ୍ଗରରେ ନି ଆଉସିକିରି ମାରିଦେବା, ଚାଲ ତ। ଲୁକି ଲୁକି ଆ, ଲୁକି ଲୁକି। ଟାଙ୍ଗରରେ ନି ଆଉସିକିରି ମାରିଦେବି। ତୁଇ ଆଗା ଆଗା ଚାଲ ବେ ଭାଇ। ଏଟ ବେ, ଏଟା ଲୁକଟା ବେ। ଏ ଲୁକଟା? ଆଉ? ଏ ମରିଆ। ତ ଆଣ୍ଡିଆ ଆଗା ଶଳା ପକେଇଛେ, ଟିଫିନ ଫିଫିନ ଭାତ ଫାତ ସବୁ ପକେଇ ଦେଇକରି ଅଛେ। ଦେ ଦେ, ମୋକେ ଦେ ଆଣ୍ଡିଆଟା। ତୁଇ ହଜଉଛେ। ହେଇ, ତମେ ଦି ଜଣ କାଇଁ ଯାଉଛ ବେ? ହାତୀ ଦେଖି ଯାଉଛ? ଗଲା ବର୍ଷ ମୋର ଭାଇକି ସେଠି ହାତୀ ମାରି ଦେଇଥିଲା। ମରକେ ଯାଉଛ ତମେ ଦିଟା? ଆମର ଯାଇ ଗନୁ। ଆମର ମରନୁ ଯାନୁ, ତାର ବାପର କି ଯାଉଛି ନା ବେ ଭାଇ? ଆଉ ଜାମ୍ପ୍ରି ନେଇ କରି। ଏଟା ଡରୁଆଟା ବେ, ଆମେ ରାଇଡରକେ ଦେଖି ଆସିଛୁ। ଆଉ ରାଇଡର ନାଞ୍ଜୁଡ଼ରୁ ଗୋଟେ ଚୁଟି ନେଇ କରି ଆସିବି ଭାଇ। ସେଟା ରଖିବି ପର୍ସ ଭିତରେ, ପାକୁଟରେ। ବହୁତ ପଇସା ଇଆ। ସେମିତିରେ ତ ମୁଇଁ ଦୁଇଟା ଲିକରି ଆସିବେ, ବାକ୍ସରେ ରଖିବି, ବାକ୍ସେ ପଇସା ଇଆ। ଆଉ ଚାଲ। ଚାଲ, ଏତେ ଡରୁଆର କଥା ନାଇଁ ଶୁଣବେ। ଜାମ୍ପ୍ରି ନେଇ କରି। ଯାଅ ଶଳେ ମରିବ ଝିଅ, ଭଲ କହିଲେ ଖରାପ, ଯାଅ।